ଜୁହାର ସାଙ୍ଗମାନେ, ଜୟ ମା ସମଲେଇ। Welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଏଇଟା ଦେଖୁନ୍, ବୁଧବାରର ଭିଡ଼ିଓ ଆଏ, ସକାଳ ବେଲର ଭିଡ଼ିଓ ଆଏ। ତ ଏଇଟା ମା ପୁଇ ଶାଗ୍ ଟିକେ ହେଇଥିଲା ବେଲେ ଉପରେ ଏଇଟା ଆଲୁ ବାଇଗଣ ଚାଲ୍ ଘାଣ୍ଟ କରିଦେମା କହେଲା। ଏଇଟା ଇଏ ମାଛ ଆଣିଥିଲେ, ତ ଏଥିରେ ଗୁଟେ ଫାଲ୍ ମୁଡ଼୍‌କେ ନା ହଲ୍ଦି ନୁନ୍ ଗୁଳେଇ ଦେଲି, ଆଉ ତାକୁ ଭଲ୍ ଭାବେ ନା କଡ଼ା କରିକିରି ନା ଛାଣିଦେଲି। ତ ଭଲ୍ ଭାବେ କଡ଼ା କରିକି ଛାଣିଦେଲେ ନା ତାକେ ଗୁଣ୍ଡ କରବାର୍ ଲାଗି ଠିକ୍ ସୁବିଧା ହେସି। ଆଉ ବାକି ମାଛ୍‌କେ ନା ମୁଇଁ ଭଲ୍ ଏଇଟା ମସଲାରେ ସିଝେଇ କରି ନା ଭାଜି ଦେମି। ତ ଆଜି ତ ପଖାଲ୍ ଭାତ୍ କରମୁ, ସୁଖା ଭାତ୍ ତ ଖାଇବାକେ ବିଲକୁଲ୍ ବି ଇଚ୍ଛା ନାଇଁ ଲାଗବାର୍। ଦେଖୁନ୍, ମାଛ୍‌କେ ତ ମୁଇଁ କଡ଼ା କରିକି ଛାଣି ଦେଇଥିଲି, ହେଟାକୁ ଭଲ୍ ଭାବେ ନା ଗୁଣ୍ଡ କରିଦେଲି। ତ ଏଇଟା ଆଜି ଘାଣ୍ଟ କର୍ମା, ପୁଇ ଶାଗ୍ ଆଲୁ ବାଇଗଣ ମିଶେଇକରି। ଏଇଟା ସେ ଭିତରେ ନା ମୋର୍ ଛୁଆ ଟିଉସନ୍‌ରୁ ପଲେଇ ଆଇଲା ବେଲେ କିନି ତାକୁ ନା ଟିକେ ପାଏନ୍ ପିଏଇ ଦଉଛେ, ଲେମ୍ବୁ ପାଏନ୍। ତ ଦିନ ଭର୍ ଟିକେ ପାଏନ୍ ନାଇଁ ପିଆବ ନା, ସେ ବିଲକୁଲ୍ ନିଜେ ନିଜେ ନାଇଁ ପିଏ। ତ ଛୁଆମାନଙ୍କୁ ଟିକେ ଖରା ମାସରେ ଟିକେ ଟିକେ ମଝିରେ ମଝିରେ ପାଣି ପିଏଇ ଦେବା କଥା, ତ ମୁଇଁ ପିଏଇ ଦେସି। ତ ମା ଏଇଟା ଆଲୁ, ବାଇଗଣ ଆଉ ପୁଇ ଶାଗ୍‌କେ କାଟିଦେଲେ ବେଲେ ମୁଇଁ ତାକେ ଏଇଟା ପାଏନ୍ ଦେଇଦେଲି। ତ ବାଇଗଣ ନାହେଲେ କଲା ହେଇଯିବା ନା। ତ ଏଇଟା ଦେଖୁନ୍, ପାଣି ଦେଇକରି ଏଇଟା ଭଲ୍ ଭାବେ ପାଣିରେ ଧୋଇ ଦଉଛେ। ତ ଏଇଟା ଅଲଗା କଢ଼େଇରେ ମୁଇଁ ଏଇଟା ସୁର୍ଷ ତେଲ୍ ଦେଇଦେଲି। ତ ଏଇଟା ପୁଇ ଶାଗ୍ ଘାଣ୍ଟ ବସଉଛେ। ତ ଏଇଟା ଦେଖୁନ୍, ଗୁଟେ କଢ଼େଇରେ ସୁର୍ଷ ତେଲ୍ ଦେଇଦେଲି ଆଉ ଜିରା ସୁର୍ଷ ଫୁଟେଇଦେଲି। ଜିରା ସୁର୍ଷ ଫୁଟିଗଲା ବେଲେ ଯେତ୍‌କି ପୁଇ ଶାଗ୍ ଆଲୁ ବାଇଗଣକେ ମୁଇଁ ଯୋ ଧୋଇଥିଲି, ସେଥିରେ ମୁଇଁ ଭଲ୍ ଭାବେ ତେଲରେ ଦେଇକରି ନା ଘାଣ୍ଟି ଦେମି। ପୁଇ ଶାଗ୍‌କେ ତେଲ୍‌କେ ଟିକେ ଘାଣ୍ଟି ଦେଲେ ନା ଯେତ୍‌କି ଲାଲୁଆ ଲାଲୁଆ ଲାଗ୍‌ସି ନା, ସେତ୍‌କି ଘାଣ୍ଟଟା ଏତ୍‌କି ଲାଲୁଆ ନାଇଁ ଲାଗେ। ଯେ ତେଲରେ ଟିକେ ଭାଜି ଦେବ ବୋଲେ କିନି, ଶାଗ୍‌ଟା ଟିକେ ଲାଲୁଆ ଏତ୍‌କି ନାଇଁ ଲାଗେ। ତ ମୁଇଁ ଏଇଟା ତେଲରେ ନା ଉଲଟ ପାଲଟ କରି ଦଉଛେଁ 2 ସେକେଣ୍ଡ ଲାଗି। ତାପରେ ମୁଇଁ ହଲ୍ଦି ଟିକେ ପକେଇଦେଲି ଆଉ ନୁନ୍ ଟିକେ ପକେଇଦେଲି। ନୁନ୍ ନା ମୁଇଁ ଭୁଲି ଯାଇଥିଲି, ଫେର୍ ପଛେ ଫିର୍ ଏଇଟା ନୁନ୍ ପକାଲି। ଏଇଟା ହଲ୍ଦି ନୁନ୍ ଦେଇକରି ଏଇଟା ଘାଣ୍ଟି ଦେବେ, ତ 2 ସେକେଣ୍ଡ ଲାଗି ଘାଣ୍ଟି ଦେବେ। ତ ଏଇଟା ଦେଖୁନ୍, ଯେତ୍‌କି ଶାଗରେ ପାଏନ୍ ଥିସି ନା, ଏଇଟା ବାହାରି ଯାଏସି। ତାପରେ ମୁଇଁ ଏଇଟା ଅଦା, ଲେସୁନ୍, ଜିରା, ଶୁଖା ମିର୍ଚାର ପେଷ୍ଟ ଥିଲା, ତ ଏଇଟା ମୁଇଁ ଲଗେଇଦେଲି। ଆଉ ମାଛ୍ ମୁଡ଼୍‌କେ ନା ମୁଇଁ ଭଲ୍ ଭାବେ ଛାଣିକରି ଏଇଟା ଗୁଣ୍ଡ କରିଦେଲି। ହେ ପାତିଆରେ ଟିକେ କୁଟିଦେବ ନା, କୁଟି ହେଇଯାଏସି। ତ ଏଇଟା ଦେଖୁନ୍, ଗୁଣ୍ଡ କରିଦେଲି ବେଲେ ସେତି ଲଗେଇଦେଲି। ତାପରେ ମୁଇଁ ଏଇଟା ଧନିଆ ପାଉଡର ଥିଲା ଆଉ ଏଇଟା ଲାଲ୍ ମିର୍ଚ ପାଉଡର। ଟିକେ ରାଗ୍ ନାଇଁ କରବ ନା, ଟିକେ ଭଲ୍ ନାଇଁ ଲାଗେ, ନାହେଲେ ମିଠା ମିଠା ଲାଗ୍‌ସି ଟିକେ। ଘାଣ୍ଟ ତରକାରୀ ଟିକେ ରାଗ୍ ରାଗ୍ କଲେ ଭଲ୍ ଲାଗ୍‌ସି। ତ ଏଇଟା ଦେଖୁନ୍, ଚିକେନ୍ ମସଲା ଟିକେ ଥିଲା, ମୁଇଁ ପକେଇଦେଲି। ଚିକେନ୍ ମସଲା ମୁଇଁ ପ୍ରାୟ ପକାସି, ମତେ ଭଲ୍ ଲାଗ୍‌ସି ନା, ମାଂସ ମାଂସ ବାସ୍ନା ଆଏସି ଚିକେନ୍ ମସଲା ପକାଲେ। ତ ଏଇଟା ଦେଖୁନ୍, ଟିକେ କଷିଦେଲି। ତାପରେ ମୁଇଁ ଏଇଟା ଦେଖୁନ୍ ପାଏନ୍ ଦେଇଦେଲି। ବେଶୀ ପାଏନ୍ ନାଇଁ ଦେବେ, ନାହେଲେ ପାଏନ୍‌ଚିଆ ପାଏନ୍‌ଚିଆ ଲାଗ୍‌ସି। ପୁରା ଘାଣ୍ଟକେ ନା ପୁରା ଶୁଖା ଶୁଖା କରି ଘାଣ୍ଟ କରବେ, ଭଲ୍ ଲାଗ୍‌ସି। ଏଥିରେ କଞ୍ଚା ଚିଙ୍ଗ୍‌ରି, ଶୁଖା ଚିଙ୍ଗ୍‌ରି ଯାହା ପକାବ ନା, ପୁଇ ଶାଗ୍ ଭଲ୍ ଲାଗ୍‌ସି। ଆଉ ପୁଇ ଶାଗ୍ ଖାଲି ଏନ୍ତା ରାନ୍ଧଲେ ନା ବିଲକୁଲ୍ ବି ଭଲ୍ ନାଇଁ ଲାଗେ, ଟିକେ ଆଇଁଷ ପକାଲେ ହିଁ ଭଲ୍ ଲାଗ୍‌ସି। ତ ମୁଇଁ ଏଇଟା ଆଜି ଭାବଲି ମାଛ୍ ମୁଡ଼୍‌କେ ଟିକେ ପକାମି ବୋଲି। ତ ଏଇଟା ଦେଖୁନ୍, ହେଲା କି ନାଇଁ ମୁଇଁ ଏଇଟା ଦେଖି ଦଉଛେ। ଘାଣ୍ଟ ତରକାରୀ ତ ହେଇଗଲାନ, ବାକି ମୁଇଁ ମାଛ୍‌କେ ନା, ଯୋ ସିଝେଇଥିଲି ନା ମସଲା ପାନିରେ, ଏଇଟା ତେଲରେ ଭାଜି ଦେଲିନ ସବୁ ମାଛ୍‌କେ। ତ ଏଇଟା ଦେଖୁନ୍, ହେଲା କି ନାଇଁ ଟେଷ୍ଟ କର୍ମା ଚାଲୁନ୍, କେନ୍ତା ଲାଗୁଛେ। ତ ମୁଇଁ ଏଇଟା ଟେଷ୍ଟ କରି ପକାଲି। ମତେ ପୁରା ନୁନ୍ କେନ୍ତା ହେଇଛେ, କାଣା ହେଇଛେ, ଟିକେ ଟେଷ୍ଟ କରିଦେସି ଭାବଲି, ଏଇଟା କରିଦଉଛେଁ ଟେଷ୍ଟ। ତ ମତେ ବହୁତ ହି ଭଲ୍ ଲାଗଲା। ମତେ ତ ସବୁ ଘାଣ୍ଟ ତରକାରୀ ହିଁ ଭଲ୍ ଲାଗ୍‌ସି, ପଖାଲ୍ ଭାତରେ ଖାଇବ ନା ଭଲ୍ ଲାଗ୍‌ସି। ଆଉ ଖରା ମାସେ ପଖାଲ୍ ଭାତ୍ ହିଁ ଇଚ୍ଛା ଲାଗ୍‌ସି। ତ ଏଇଟା ମୋର୍ ରନ୍ଧା ହେଇଗଲାନ ବେଲେ ସମସ୍ତଙ୍କୁ ଲାଗି ଏଇଟା ମୁଇଁ ବାଢ଼ିଦେଲି। ଷ୍ଟୁଲ୍‌ରେ ତ ମା ଲାଗି ବାଢ଼ି ଦେଇସି, ତଳେ ତ ଆମେ ବଇସୁଁ ସମସ୍ତେ, ସମସ୍ତେ ମିଶିକରି ଆମେ ଖାଇସୁଁ। ସାଙ୍ଗମାନେ, ଏଇଟା ଦେଖୁନ୍, ଆଜି ମୁଇଁ ରାନ୍ଧିଛେଁ ପଖାଲ୍ ଭାତ୍। ଭାତ୍‌କେ ପକଲେଇ ଦେଇଛେଁ, ଏତେ ଗରମ ପଡୁଛେ ଯେ। ଏଇଟା ଦେଖୁନ୍, ପୁଇ ଶାଗ୍, ଆଲୁ, ବାଇଗଣ ଆଉ ମାଛ ମୁଡ଼୍‌କେ ଏଇଟା ଘାଣ୍ଟ କରିଦେଇଛେଁ। ଏଇଟା ମାଛ ଭଜା, ଦେଖୁନ୍ ମାଛ ଭଜା। ତ ଆଜି ମୁଇଁ ଏତ୍‌କି ରାନ୍ଧିଛେଁ। ନେକ୍ସଟ ସନ୍ଧ୍ୟା ହେଇଗଲା ବେଲେ ଖାଇସାରିକି ଟିକେ ଆମେ ଶୁଇ ପଡ଼ିଥିଲୁ। ତାପରେ ସନ୍ଧ୍ୟାରେ ଟିକେ ନା ପବନ ଟିକେ ହେଲା ବେଲେ ଦୁଇପହର ସାରା ଏତେ ଗରମ ଯେ ବିଲକୁଲ ବି ରହି ନାଇଁ ହଉଥିଲା। ଏଇଟା ସନ୍ଧ୍ୟା 7 ବାଜିଗଲା ବେଲେ ଟିକେ ପବନ ହେଲା ବେଲେ ହଜବେଣ୍ଡ କହିଲେ, "ଚାଲ୍ ଟିକେ ବୁଲିକିରି ଆସ୍‌ମା।" ତ ଏଇଟା ଟିକେ ଛୁଆକେ ନେଇକରି ଟିକେ ଆମେ ବୁଲି ପଲେଇ ଆଇଛୁଁ। ତ ଇନୁ ଟିକେ ଚଉପାଟି ବୋଲି ଖାଉ ଗଲି କହେସନ୍, ଖାଉ ଗଲି ବି କହେସନ୍, ହେ ଜାଗାରେ ଟିକେ ଆମେ ବୁଲି ପଲାସୁଁ, ଟିକେ ଖାଇ ଖୁଆ କରି ଟିକେ ଆଇସୁଁ, ଛୁଆକେ ଟିକେ ଆଇସ୍କ୍ରିମ୍ ବି ଖୁଏଇ ଦେସୁଁ। ଆଉ ଗରମ ଟିକେ, ଏତେ ପ୍ରବଳ ଗରମ ଅଛେ ଯେ ବିଲକୁଲ ବି ରହି ନାଇଁ ହେବା। ତ ଏଇଟା ଛୁଆ ଲାଗି ଟିକେ ବୁଲି ପଲେଇ ଆଇଲୁ। ଦେଖୁନ୍, ଏଟା ନୂଆରେ ଚଉପାଟି ଖୁଲିଛେ, ଖାଅ ଗଲି ବି କହେସନ୍। ଖାଅ ଗଲି କାଁ ଯେ କହେସନ୍ କି ଏନେ ସବୁ ଖାଏବାଟେ ହିଁ ମିଲସି, ହେଥିର୍ ଲାଗି ଗଲିର ନାଁ ହଉଛେ ଖାଅ ଗଲି। ତ ଏଇଟା ଦେଖୁନ୍, ଆମେ ଏଇଟା ପଲେଇ ଆଇଲୁ। ତ ମାମା ଲାଗି ଟିକେ ଏଇଟା ଆଇସ୍କ୍ରିମ୍ ବି ମଗେଇ ଦେଇଛନ୍ ହଜବେଣ୍ଡ, ଏଇଟା ଧରିକିରି ପଲେଇ ଆଉଛନ୍। ଦେଖୁନ୍, ଛୁଆ ବହୁତ ଖୁସ୍ ହେଇଯାଏସି। ଗୁଟେ ଆଇସ୍କ୍ରିମ୍ ଖାଇସି, ଏତେ କିଛି ଖାଏ ନାଇଁ, ଆଇସ୍କ୍ରିମ୍ ହିଁ ଖାଇସି। ଗରମ ଲାଗ୍ସି ନା, ତ ତାକେ ଆଇସ୍କ୍ରିମ୍ ଖାଇଲେ ନା ବହୁତ ଖୁସ୍ ଲାଗ୍ସି। ତ ଏଇଟା ତାକେ ଲାଗି ଗୁଟେ ଆଇସ୍କ୍ରିମ୍ ମଗେଇଦେଲୁ, ଆମେ ଟିକେ ଏଗ ରୋଲ୍, ଚାଉମିନ୍ ଟିକେ ଖାଇକିରି ପଲେଇ ଆଇଲୁ। ତ ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ ଲାଗିଲେ ପ୍ଲିଜ୍ ଲାଇକ୍, ସେୟାର।